नमस्कार दोस्तों, आज मैं फिर से एक रिक्वेस्टेड रेसिपी लेके आई हूँ, जो रेसिपी के लिए कि रिक्वेस्ट किए थे मेरे स्टूडेंट लोगों ने, और वो रेसिपी है चिली पनीर। मेरी स्टूडेंट ने ये पिछले 6 महीने से मुझे रिक्वेस्ट कर रहे थे कि कैसे कम सामान में, जो अपने छोटे शहर में अवेलेबल हो पाए जो सामान, उन सामानों के साथ कैसे होटल जैसा टेस्ट वाला चिली पनीर हम बना सकते हैं घर में, वही प्लीज़ बताइए, बताइए करके मेरे को 6 महीने से वो लोग बोल रहे थे। पर उनकी रिक्वेस्ट पे मैं काम नहीं कर पा रही थी, क्योंकि इतना टाइम नहीं हो पा रहा था। लेकिन अभी लॉकडाउन की वजह से स्कूल तो छुट्टियां चल रही है और फिर भी वो लोग अभी भी मुझे कहते रहते हैं कि आपने अभी तक चिली पनीर का हमें बताया नहीं। तो इसीलिए मैं ये जो रेसिपी है, उन्हीं की रिक्वेस्ट पे लाई हूँ। तो उन्हीं की भाषा में बोलूँगी मैं, संबलपुरी में ही ये वीडियो होगा। तो इन्हीं के लिए ही बना रही हूँ, जब रिक्वेस्टेड है तो उन्हीं के हिसाब से बनाना ही पड़ेगा। तो चलिए देखते हैं इसमें क्या क्या लगाया है। ତ ଦେଖ, ଇଟା ମୁଇଁ ନେଇଛେଁ ସିମଲା ମିର୍ଚା, ଦୁଇଟା ବଡ଼ ବଡ଼ ସିମଲା ମିର୍ଚାକେ ବଡ଼ ବଡ଼ ଟୁକଡ଼ା କରି କାଟି ନେଇଛେଁ। ତାର୍ ସାଙ୍ଗେ ମୁଇଁ ପିଆଜ୍ ବି ନେଇଛେଁ, ଅଦା ଲେସୁନ୍ ବି ନେଇଛେଁ, ଆଉ ପନିର୍ ତ ମେନ୍ ଆଏ। ଆଉ ପନିର୍ଟା ମୁଇଁ ଘରର୍ଟା ନେଇଛେଁ, ବହୁତ ସଫ୍ଟ ଆଏ, ହେଥିର୍ ଲାଗି। ଦୁକାନର୍ ପନିର୍ ଟିକେ ଟାଣ୍ ଥିସି, ମୁଇଁ ଟିକେ ସଫ୍ଟ ପନିର୍ ଘରର୍ଟା ନେଇଛେଁ। ଲାଲ୍ ମିର୍ଚା ଗୁଣ୍ଡ, ଟମାଟୋ ସସ୍, ସୋୟା ସସ୍ ନେଇଛେଁ ଏଥିରେ। ଇଟା ସବୁ ଡେଲି ନିଡ୍ସରେ ମିଲିଯିବା। ଆଉ ତାର୍ ସାଙ୍ଗେ ସେଜୱାନ ଚଟନି ନେଇଛେଁ, ଇଟା ହିଁ ମେନ୍ ଆଏ, ଆଉ ଇଟା ଆମର୍ ଗାନ୍ଧୀ ଛକର୍ ଡେଲି ନିଡ୍ସରେ ମିଲିଯିବା। ଆଉ ଆରାରୁଟ୍ ପାଉଡର ନେଇଛେଁ, ଯେନ୍ଟା କି ତୁମର୍ ଘର୍ ପାଖର୍ ଦୁକାନ ମାନଙ୍କୁ ବି ମିଲିଯାଇପାରେ। ତାପରେ ଆମେ ନେମା ଆମର୍ ସବୁ ସବଜିକେ କେନ୍ତା କାଟିଛେଁ ମୁଇଁ ଦେଖ। ସିମଲା ମିର୍ଚାକେ ବଡ଼ ବଡ଼ ଟୁକଡ଼ା କାଟବ, ପିଆଜକେ ବି ବଡ଼ ବଡ଼ କାଟବ, ଆଉ ଲେସୁନ୍ ଆର୍ ଅଦା ବହୁତଟେ ନେବ, 10-15 କଲି ଲେସୁନ୍ ନେବ, ଅଦା ନେବ, ଆର୍ ସମକୁ ଛୋଟ ଛୋଟ ଟୁକଡ଼ା କରି ପତଲା ପତଲା କରି କାଟବ। ଆର୍ ଆରାରୁଟ୍ ପାଉଡର ଇହାଦେ ଆମେ କାଣା କର୍ମା, ନୁନ୍ ଟିକେ ଆର୍ ସେ ସେଜୱାନ ଚଟନି 2 ଚାମଚ ବାଗିର୍ ଛୋଟ ଚାମଚ ଥି ମିଶାମା। ଆଉ ତାର୍ ପରେ ଆମେ ଏଥିରେ ଇ ଟମାଟୋ ସସ୍ ଟିକେ ବାଗିର୍ ଆର୍ ସୋୟା ସସ୍ ଟିକେ ବାଗିର୍ ମିଶେଇ ଦେମା। ଆଉ ଇତାକେ ଭଲ୍ କରି ମିଶେଇ କରି ଆମେ କାଣା କର୍ମା, ପାଏନ୍ ଟିକେ ଦେଇକରି ଇତାକେ ତାର୍ ଘୋଲ୍ଟେ ବନାମା। ଜହ ପାନିଆ ନାଇଁ କରବ, ଜହ ପାନିଆ କରିଦେଲେ ତେଲ୍ କେତନି ପିଇବା ଆଉ ପନିର୍ ଲଟକିବା ବି। ହେନ୍ତେ ବି ମୁଇଁ ଯେନ୍ ପନିର୍ ନେଇଛେଁ ଲଟକିବା ଟିକେ, କାଁ ହେଲେ ଇଟା ବହୁତ କଅଁଲ୍ ପନିର୍ ଆଏ, ଆଉ ଦୁକାନର୍ ପନିର୍ ହେତ୍କି ନାଇଁ ଲଟକେ। ତ ଇ ଘୋଲ୍ରେ ଆମେ ପନିର୍କେ ଭିଜେଇ ଭିଜେଇ କରି, ବୁଡ଼େଇ ବୁଡ଼େଇ କରି ପକୋଡ଼ି ଛାନଲା ଲେଖେ ଛାନି ନେମା। ତେଲ୍ ଗରମ୍ କରିଥିମା, ଆଉ ଗରମ୍ ତେଲ୍ରେ ଇତାକେ ଗୁଟେ ଗୁଟେ କରି ଧ୍ୟାନ ସେ ପକାମା, କାଁ ହେଲେ ଇଟା କଅଁଲ୍ ପନିର୍ ଆଏ। ତ ଦେଖ, ମୁଇଁ ଏନ୍ତା କରି ଛାନି ତେଲ୍ ଯିମି, ସବୁକେ ଲଗେଇଦେମି। ଦେଖ, ଗୁଟେ ଗୁଟେ କରି ପନିର୍ ସବୁକେ ମୁଇଁ ଲଗେଇଦେନି। ଲଗେଇଦେଲା ପରେ ଇତାକେ ଆମେ ଟିକେ ଲାଲ୍ ହେଇସାରିଲା ପରେ ଗୁଟେ ସାଇଡ଼୍ରୁ ଆର ସାଇଡ଼୍ରୁ ଉଲ୍ଟାମା। ଧ୍ୟାନରେ ଇତାକେ ଉଲ୍ଟାବ, କାଁ ହେଲା ଯେ କି ଇ ପନିର୍ ଟିକେ ମୋର୍ ପାନିଆ ଥିଲା, ଟିକେ ସଫ୍ଟ ଥିଲା ଘରର୍ ପନିର୍, ବେଲେ ଟିକେ ଲଟକିବାର ଚାନ୍ସ ଅଛେ, ତ ଧ୍ୟାନ ସେ ଆମେ ଇତାକେ ଉଲ୍ଟାମା। ଆଉ ଏନ୍ତା କରି ପନିର୍ ଇଏ କରି ସାରିଲା ପରେ, ଦୁହି ସାଇଡ଼୍ରୁ ହେଇଗଲା ପରେ ଇତାକେ ଆମେ ଅଲଗେଇ ଦେମା। ଗୁଟେ ଟିସୁ ପେପର୍ କି ପେପର୍ ଗୁଟେରେ ଅଲଗେଇ ଦେମା, ତାହେଲେ କି ତାର୍ ଏକ୍ସଟ୍ରା ତେଲ୍ ଯେନ୍ ଥିବା ସେଟା ବାହାରି ଯିବା। ଇତାକେ ଆମେ ସାଇଡ଼୍ କରିକି ରଖିଦେମା। ତାର୍ ପରେ ଆମେ ସେ କଢ଼େଇର ନ ବାକି ତେଲ୍କେ ଅଲଗେଇ ଦେମା, 2 ଚାମଚ ନ ରଖିଥିମା ତେଲ୍, ଆଉ ସେଥିରେ କଞ୍ଚା ମିର୍ଚା ଆଉ ପିଆଜକେ ପହେଲା ପକେଇ କରି ଭାଜ୍ମା। ଆଉ ଇ ସବୁ ଜିନିଷ୍କେ ଭାଜ୍ଲା ବେଲେ ତୁମେ ମାନେ ମନେ ରଖିଥିବ ଯେ ଗ୍ୟାସ୍କେ ଟିକେ ଜହ ତେଜ୍ କରିଥିବ। ଗ୍ୟାସ୍ ଯଦି ତେଜ୍ ଥିବା ବେଲେ ଇ ଫଟାଫଟ୍ ଲାଲ୍ ହେବା, କିନ୍ତୁ ଅତି କଅଁଲ୍ ହେଇକରି ସିଝଲା ଲେଖେ ନି ହୁଏ। ସିଝଲା ଲେଖେ ହେଇଗଲେ ଚିନି ପନିର୍ ବିଲକୁଲ ବି ଭଲ୍ ନାଇଁ ଲାଗେ। ବେଲେ ଦେଖ, ଇତାର୍ ସାଙ୍ଗେ ଆମେ ତାର୍ ପରେ ସାଙ୍ଗେ ସାଙ୍ଗେ 2 ମିନିଟ୍ ନ ପିଆଜକେ ଭାଜ୍ଲା ପରେ ଆମେ ସିମଲା ମିର୍ଚାକେ ବି ପକେଇଦେମା। ଆଉ ସିମଲା ମିର୍ଚା ପିଆଜକେ ଫଟାଫଟ୍ ଫଟାଫଟ୍ ଜଲ୍ଦି ଜଲ୍ଦି ଆମେ ଉଲ୍ଟେଇ ପୁଲ୍ଟେଇ କରି ଭାଜ୍ମା, କାଁ ହେଲେ ଛାଡ଼ିଦେଲେ ଇଟା ପୁଡ଼ିଯିବା। ଆଉ ହେଥିର୍ ଲାଗି ଇତାକେ ଆମେ ନାଇଁ ଛାଡ଼ୁଁ ଆଉ ଭାଜି ତେଲ୍ ଯିମା। ଫଟାଫଟ୍ ଭାଜ୍ମା। ଇହାଦେ ନୁନ୍ ଟିକେ ଇଥିରେ ମିଶେଇଦେମା ଆଉ ଫେର୍ ଟିକେ ଭାଜ୍ମା। ନୁନ୍ ଟିକେ କମ୍ ଦେବ, ବାକି ସବୁ ସାମାନେ ବି ନୁନ୍ ଲାଗିଥିସି, ଆମର୍ ସୋୟା ସସ୍ ମାନଙ୍କୁ ବି ନୁନ୍ ଲାଗିଥିସି। ତାର୍ ପରେ ଆମେ ଏଥିରେ ଲେସୁନ୍ ଆଉ ଅଦା ଯେନ୍ କାଟିକି ରଖିଥିନା, ସେଟା ବି ପକାମା। ବହୁତଟେ ଲେସୁନ୍ ଅଦା ଦେବ, ତାର୍ ବାସ୍ନା ଆଉ ତାର୍ ଫ୍ଲେଭର୍ ବହୁତ ଭଲ୍ ଲାଗ୍ସି। ଆଉ ଇତାକେ ଲେସୁନ୍ ଅଦା ମିଶାଲା ପରେ ଟିକେ ବେଲ୍ ଭାଜ୍ଲାକେ ଆମେ ଲାଲ୍ ମିର୍ଚା ଗୁଣ୍ଡ ଆଉ ହଲ୍ଦି ଗୁଣ୍ଡ ଦେମା। ଲାଲ୍ ମିର୍ଚା ଆର୍ ହଲ୍ଦି ଗୁଣ୍ଡ ଦେଲା ପରେ ଯେନ୍ ଇତାକେ ମିଶାମା, ସେତେବେଲେ ଧ୍ୟାନ୍ ରଖବ ଯେ ଆମେ ଗ୍ୟାସ୍କେ କେନ୍ତା କରି କମ୍ କରିଦେମା। ସେତେବେଲେ ଯଦି ଆମର୍ ଗ୍ୟାସ୍ ଜହ ଥିବା ବେଲେ ଆମର୍ ସୁଖା ଲାଲ୍ ମିର୍ଚା ଆଉ ହଲ୍ଦି ଗୁଣ୍ଡଟା ପୁଡ଼ିଯିବା, ଯେନ୍ଟା କି ଭଲ୍ ନାଇଁ ଲାଗେ। ବେଲେ ଦେଖ, ଏଟା ମିଶେଇ ସାରିଲା ପରେ କେନ୍ତା କଲରଫୁଲ୍ ଆସ୍ଲାନ। ଏଥି ଆମକୁ କିଛି ମସଲା ବାକିଟା ଦେବାର୍ ନାଇଁନ। ଇହାଦେ ଖାଲି ଟମାଟୋ ସସ୍, ସୋୟା ସସ୍ ଆର୍ ସେଜୱାନ ଚଟନି ଏଥିରେ ମିଶାମା। କେନ୍ସି ଧନିଆ ଗୁଣ୍ଡ, ଜିରା ଗୁଣ୍ଡ କିଛି ବି ଦେବାର୍ ନାଇଁନ। ଆଉ ବିନା କିଛି ଦେଇକରି ବି ବହୁତ ଟେଷ୍ଟ ଲାଗ୍ବା, ଖାସ୍ ଏ ସେଜୱାନ ଚଟନି ଲାଗି। ହେଟା ଆମର୍ ଗାନ୍ଧୀ ଚୌକର ଡେଲି ନିଡ୍ସରେ ଆନି ଆବ ତୁମେ ମାନେ, ଆରାମସେ ମିଲିଯିବା। ଦେଖ, ସେଜୱାନ ଚଟନି ଏଥି 2 ଚାମଚ, ବଡ଼ ବଡ଼ ଚାମଚରେ 2 ଚାମଚ ଏଥିରେ ପକେଇଦେବ। ଆଉ ହେଟା ହିଁ ସବୁ ଫ୍ଲେଭର୍ ଦେବା ତମକୁ, ପୁରା ହୋଟେଲରେ ଏନ୍ତା ଟେଷ୍ଟ ଦେବା, ଅଲଗା କିଛି ସାମାନ ନାଇଁ ଲାଗେ। ଆଉ ବହୁତ ଟେଷ୍ଟ ଲାଗ୍ସି। ରୁଟି ସାଙ୍ଗେ ଖାଇ ଦେଖବ ଛୁଆମାନେ ବନେଇକରି, ତମର୍ ଘରେ ଜରୁର କହେବ ଆଉ ବନେଇ କରାବ ଆଉ କହେବ ମତେ ଫୋନ୍। କହେସନ୍ କରି କରି କେନ୍ତା ଲାଗଲା ଯେ ଇଟା। ତ ତୁମର୍ ଲାଗି, ତୁମର୍ ରିକ୍ୱେଷ୍ଟରେ ହିଁ ଭିଡ଼ିଓଟା ମୁଇଁ ବନେଇଛେଁ। ତ ତୁମେ ମାନେ ଜରୁର ମତେ ବତାବାର୍ କଥା ଯେ କେନ୍ତା ଲାଗଲା ତମକୁ। ତାରପରେ ଇଠାନେ ଆମେ କାଣା କର୍ମା, ଇ ପନିରକେ ମିଶେଇ ତେଲ୍ ଯିମା। ଦେଖ, ସଫ୍ଟ ପନିର ଆଏ, ବହୁତ କଅଁଳଟା ଘରରଟା। ତୁମେ ଯଦି ଦୁକାନରଟା ଆନବ ବେଲେ ଏତ୍କି କଅଁଳ ନାଇଁ ଥାଏ, ଆଉ ଏନ୍ତା ବହୁତ ଭଲ୍ ହେଇକରି ସେଟା ବି ହେବା। ତ ଇତାକେ ସବୁକେ ମିଶେଇ ଦେବ। ଆଉ ତୁମର୍ ପାଖେ ଯଦି ଧନିଆ ପତର ଅଛେ, ବହୁତଟେ ଧନିଆ ପତର ଇଥିରେ ଦେବ। ମୋର୍ ପାଖେ ଧନିଆ ପତର ନାଇଁ ଥାଇ, ହେଥିର୍ ଲାଗି ମୁଇଁ ନାଇଁ ଦେଇ। ଇଥିରେ ଧନିଆ ପତର ମିଶେଇ ଦେଲା ପରେ ଇଟା ରେଡ଼ି ହେଇଗଲା। ଦେଖ, ଇତାକେ ଏବେ ରୁଟି ସାଙ୍ଗେ ଆରାମସେ ଖାଇ ପାରବ। ଖାଇଲା ବେଲେ କଞ୍ଚା ପିଆଜ ଟିକେ କାଟିକରି ଇଥିରେ ପକାବ, ଆହୁରି ଟେଷ୍ଟ ଲାଗ୍ସି। ଆଉ କେନ୍ତା ଲାଗଲା ଜରୁର ମତେ କହେବ। କେତେ ସୁନ୍ଦର ଦିଶୁଛେ ବି ଦେଖ ତରକାରୀ, ଆଉ କେତେ ଭଲ୍ ଲାଗୁଛେ। ହେଥିର୍ ଲାଗି ତୁମେ ମାନେ ଜରୁର ଇତାକେ ଥରେ ବନେଇକରି ଖାଇବ ଆଉ ଜରୁର ମତେ ବତାବ। तो ये थी मेरी आज की रेसिपी। आप लोगों को कैसा लगा, ज़रूर कमेंट सेक्शन में बताइएगा। और मैं माफ़ी चाहूँगी, क्योंकि ये पूरा वीडियो मैंने संबलपुरी में बोला, क्योंकि ये मेरी स्टूडेंट की रिक्वेस्ट थी, तो उन्हीं की भाषा में मैंने इसे बोलना ज़रूरी समझा, ताकि वो लोग समझ पाए और घर में इस रेसिपी को ट्राई कर पाए। तो आप लोग ज़रूर बताना। और ये वो मेरी स्टूडेंट है, जिन लोगों ने मुझे ये रिक्वेस्ट किया था कि ये रेसिपी मैं बनाऊँ और उनको बताऊँ। तो आप लोग मेरी चैनल को सब्सक्राइब कीजिएगा। Thank you.